ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ତ ଚାଲୁନ୍ ଦିନ ଷ୍ଟାର୍ଟ କର୍ମା ଏନର୍ଜି ଡ୍ରିଙ୍କରୁ। ଆଉ ମୋର୍ ଲାଗି ତ ଜାନିଛନ୍, ଏନର୍ଜି ଡ୍ରିଙ୍କ କାଣା ଯେ, ଗରମା ଗରମ ଚା। ଦେଖୁନ୍, ମୁଇଁ ଇଟା କରୁଛେଁ ଚା, ଆଉ ଚା କପେ କପେ ପିଇକିରି ତାରପରେ ବାକି କାମ ଧନ୍ଦା ଯାହା ଅଛେ ଷ୍ଟାର୍ଟ କର୍ମା। ଆଉ ସିଆଡ଼କେ ଦେଖୁନ୍, ଝରକା ଖୁଲଲେ ତ ଯେନ୍ ଥଣ୍ଡା ଯେ ମତେ ଖୁଲବାର୍ ଲାଗି ବି ପୁରା କଦରା ଲାଗି ଯାଉଛି। ଆଉ ଏନେ ରେଡ଼ି ହେଇଗଲାନ ଚା। ତ ଫ୍ରେଣ୍ଡସ୍, ଆଜି ହଉଛେ ସଣ୍ଡେ, ଆଉ ସଣ୍ଡେ ଦିନ ସବୁ କାମ ଟିକେ ସୁସ୍ତା, ହରବର ନାଇଁ ଥାଏ। ତ ଏନେ ଏଇଟା ଦେଖୁନ୍, ବହୁତ ଜୋର ଥଣ୍ଡା ହଉଛେ। ତ ଏଇଟା ମୁଇଁ ବାରିଆଡ଼େ ଟିକେ ଖରା ତାପୁଛେଁ, ଆଉ ଏଇ ଜାଗାରେ ଏଇଟା ପୁରା ବଢ଼ିଆ ଲାଗୁଛେ ଖରା ଟିକେ ଟିକେ ପାଇକରି। ଅମୃତଭଣ୍ଡା ଦେଖୁନ୍, ବିଲକୁଲ ହିଁ ବଡ଼ ନାଇଁ ହେବାର୍, ଛୋଟ ଛୋଟ ହେଇକି ସବୁ ରହିଗଲା ପୁରା। କେନ୍ସିଟା ଗୁଟେ ବି ବଡ଼ ନାଇଁ ହେଇ ଏକା, ହେନ୍ତା ଛୋଟ ଛୋଟ ଏକା ସବୁ। ଆଉ ଖରା ଟିକେ ଟିକେ ହଉଛେ ବୋଇଲେ ବଢ଼ିଆ ଲାଗୁଛେ। ଆଉ ଆଜି ମୁଇଁ ବନଉଛେଁ ସୁଜି ଉପମା। ପହେଲା ସୁଜିକେ ଟିକେ ଭାଜିକି ରଖିଦେଇଛେଁ। କଡ଼େଇରେ ଜିରା, ଆଉ ମସୁର। ଦଉଛେଁ, ଦଉଛେଁ, ରହ। ଆଉ ଗରମା ଗରମ ଏକା ଭଲ୍ ଲାଗ୍ସି ସୁଜି ଉପମାଟା। ଆଉ ଏଟା ମୁଇଁ ବିନା ପିଆଜରେ ଏକା ବନାମି। ତ ଏଥିରେ ଦେଖୁନ୍, ଆଲୁ, ଗାଜର ଦେଇଛେଁ, ଫୁଲକୁବି, ବିନ୍ସ। ତ ସବୁ ପରିବା ଦେଇକିରି ଟିକେ ଭାଜି ଦେସି। ଆଉ ସୁଜିରେ ମୁଇଁ ଟିକେ ବାକିନା ତେଲ ଦେଇକିରି ଭାଜିକିରି ଅଲଗା ରଖିଦେଇଛେଁ। ଆଉ ସବୁ ପରିବାରେ ଇହାଦେ ପକେଇଦେମି ଟିକେ ଲୁଣ। ସଣ୍ଡେ ଦିନ ସମସ୍ତେ ଘରେ ଥିସନ୍, ତ ଟିଫିନଟା ଟିକେ ଗରମା ଗରମ ଏକା ଭଲ୍ ଲାଗ୍ସି। ଆଉ ଟିକେ ଟାଇମ୍ ଲାଗି ତାକେ ଢାପିଦେମା। ଆଉ ଇଆଡ଼େ ଦେଖୁନ୍, ମୁଇଁ ପାଣି ଟିକେ ଇଆଡ଼େ ଗରମ କରିଦେଇଛେଁ। ତ ଚାଲୁନ୍, ମୁଇଁ ଆଜି କେନ୍ତାକି ସୁଜି ଉପମା ବନାସି ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। 2-4 ମିନିଟ୍ ହେଇଗଲା ପରେ ଦେଖୁନ୍, ମୁଇଁ ଟିକେ ଆଉ ମଟର ଆଉ ମିର୍ଚା ଦେବାର୍ ଲାଗି ପାସରି ଦେଇଥିଲି, କିଛି କଥା ନାଇଁ, ଇହାଦେ ପକେଇ ଦେଇଛେଁ ଦେଖୁନ୍। ଆଉ ତାରପରେ ଦେଖୁନ୍, ମୁଇଁ ଗୁଟେ ଟମାଟୋ, ମିଡ଼ିୟମ୍ ସାଇଜ୍ର ଟମାଟୋଟେ କାଟିକିରି ପକେଇଦେମା। ଆଉ ଟମାଟୋ ପକେଇ ସାରିଲା ପରେ ମୁଇଁ ସୁଜିକେ ଫେର୍ ଦେଇଦେଲି ଏଥିରେ, ପରିବା ସାଙ୍ଗେ ଫେର୍ ଟିକେ ଭଲସେ ଭାଜିଦେମା। ଆଉ ସୁଜି ଉପମା ଝଡ଼ି ପଡ଼ଲେ ଯେ ବେଶୀ ଭଲ୍ ଲାଗ୍ସି ନା, ଏନ୍ତାକିରି କରି ଦେଖିବେ ପୁରା ଆଉ ହୋଟେଲ୍ର ବାଗିର୍ ହେବା, ପୁରା ଝଡ଼ି ପଡ଼ବା। ମୋର୍ ଛୁଆମାନଙ୍କୁ ବହୁତ ପସନ୍ଦ ଏନ୍ତାଟା। ତ ତାପରେ 2-3 ମିନିଟ୍ ଖଣ୍ଡେ ଏନ୍ତା ପରିବା ସାଙ୍ଗେ ଏକା ସୁଜିକେ ଭାଜିଦେମା। ଇଆଡ଼େ ପାଣି ବି ଗରମ ହେଇଗଲାନ। ଗରମ ପାଣି ଏକା ଆମେ ପକେଇଦେମା ଏଥିରେ। ଆଉ ଦେଖୁନ୍, ଆଉ ଫ୍ରେଣ୍ଡସ୍, ଏଥିରେ ଯଦି ଟିକେ ଚିନି ପକାବେ, ଟେଷ୍ଟଟା ଭଲ୍ ଲାଗ୍ସି, ଟ୍ରାଏ କରି ଦେଖିବେ। ଆଉ ଯାହାର ପସନ୍ଦ ନାଇଁ, ଚିନିଟା ନାଇଁ ଦେବେ। ଚିନି ଦେଇ ସାରିଲା ପରେ ଦେଖୁନ୍, ଗରମ ପାଣି ଦେଇଥିଲା ତ ସାଙ୍ଗେ ସାଙ୍ଗେ ଏଟା ହେଇଯିବା, ଘୁଲିଯିବା ସୁଜି, ଟାଇମ୍ ନାଇଁ ଲାଗେ ଏକା। ଆଉ ରେଡ଼ି ହେଇଗଲା ଆମର୍ ସଣ୍ଡେ ସ୍ପେଶାଲ୍ ବ୍ରେକଫାଷ୍ଟ ସୁଜି ଉପମା। ତ ଗୁଟେ ଜିନିଷଟେ ମିସ୍ ହେଇଗଲା, ତାର୍ ସାଙ୍ଗେ ଚଟନିଟେ କି ଚଣା ତରକାରୀ ଟିକେ କରବାର୍ ଥିଲା, ଯେନ୍ଟାକି ମୁଇଁ ନାଇଁ କରି, ତ ଟିକେ ହେତ୍କି ପସନ୍ଦ ନାଇଁ ଆସ୍ଲା ସମସ୍ତଙ୍କୁ। ଆଉ ଆଜି ଦେଖୁନ୍, ଏଟା ଛୁଆମାନଙ୍କର ଫରମାଇଶରେ ଚାଲିଛେ ଆଜି। ନନଭେଜ୍ ହେବା ବୋଲିକିରି କାଲ୍ଠାନୁ କହିଥିଲିନ, ତ ଆଜି ଏଇଟା ଆନିଛନ୍ ମାଛ। ଆଉ ମାଛ ମାଂସ ଆନଲେ ମତେ ତ ବିଲକୁଲ ହିଁ କରବାର୍ ଲାଗି ଭଲ୍ କାଣା ନାଇଁ ଲାଗେ ବୋଲମି, ମତେ କରବାର୍ ଲାଗି ଚାନ୍ସ ହିଁ ନାଇଁ ମିଲେ। ତ ଏନେ ଅଂଶୁ ବେଟା ଏଇଟା ଆସିଛନ୍, ଆଉ ଦୁଇ ଛୁଆ ବି ରେଡ଼ି ହେଇଗଲେନ। ଏନେ ଏଇଟା ଟିଭି ଦେଖା ଦେଖି ଚାଲିଛେ। ଆଉ ଟିଫିନ୍ ପତର୍ କରି କୁରା କରି ଆମେ ଫେର୍ ଚଲି ଗଲୁନ ଆମ ଡ୍ୟୁଟି। ଚେୟାର ଫେୟାର ସବୁ ରେଡ଼ି କେ। ତ ଆପଣମାନେ ତ ଜାନିଛନ୍, ନନଭେଜ୍ ନାଇଁ ହୁଏ ଆମର୍ ଘର୍ ଭିତରେ, ବାହାରେ ଏକା ହେସି, ପଟିକରେ ହେସି, ନାଇଁ ହେଲେ ହଲ୍ରେ ବି କରସୁଁ, ହେନ୍ତା ନାଇଁ। ବାକି ଶୀତ୍ ମାସଟା ଖରାରେ ଭଲ୍ ଲାଗ୍ବା ବୋଲିକିରି ଆମେ ଏଇଟା ବାହାରେ କରୁଛୁଁ। ଆଉ ସମସ୍ତଙ୍କର ଛୁଟି। ଆଉ ଏଇଟା ବିଲେଇକେ ଦେଖୁନ୍, ମାଛ ବାସ୍ନାରେ କେନ୍ତା ହଉଛେ ଯେ ପଲେଇ ଆସ୍ଲାନ। ଇଆଡ଼େ ଚାଲ୍ଲା ମାଛ ଭଜା। ବାକି ହେଲ୍ପର୍ କାମ୍ କରବେ ବୋଇଲେ ସତ୍ କଥା କହେଲେ କାଣା, ନିଜେ ରାନ୍ଧିଦେଲେ ଭଲ୍ ବାଗି ଲାଗ୍ସି। ଏଟା ଦିଅ, ସେଟା ଦିଅ, ନାଇଁ ଦେବେ ବୋଇଲେ ଫିର୍ ମରିଗଲି, ସବୁ ଛୁଇଁ ଛୁଆଁ କରି ଛୁଇଁ ଏକା ଦେବେ। ଆମର୍ ଟିଫିନ୍ ପତର୍ ସବୁ ସରଲାନ, ଇଆଡ଼େ ମୁଇଁ ରନ୍ଧାରନ୍ଧି ବି ଷ୍ଟାର୍ଟ କରିଦେଲିନ, ଆଉ ସିଆଡ଼େ ଚାଲିଛେ। ଆଉ ସଣ୍ଡେ ସ୍ପେଶିଆଲ୍ ମାଛ। ତ ଆମର୍ ସ୍ପେଶିଆଲ୍ କାଣା ଅଛେ, ମା'ଟା ଆଉ ମୋରଟା, ସେଟା ସିକ୍ରେଟ୍ ଅଛେ, ମୁଇଁ ଆପଣମାନଙ୍କୁ ପଛେ ଦେଖାମି। ପହିଲା ଚାଲୁନ୍, ମାଛ କେତେ ଦୂର୍ ଗଲା ଯେ ଦେଖମା। ବାହାର ଭିତର ହେଇ ତ ଅଥା ହେଇଯିବେ ପୁରା। ଅଂଶୁ ଆନିକରି ଆସୁଛ ନେ? କାଣା ଦେମି କେଁ ବୋଲି ବୋଲିକିରି ଏକା। ଏମିତି ଟିକେ ନେଇ ଜାନୁ, ତଥାପି ମୁଇଁ କହୁଛେଁ ଦେଖୁନ୍। ଯେନ୍ ହିସାବେ ତେଲ ଛିଟକିସି ଯେ ତ ମତେ ଡର୍ ଲାଗ୍ସି ହେଥିର୍ ଲାଗି ପୁରା। ଆଉ ତାହାକୁ ପୁରା କଡ଼କ ଫ୍ରାଏ ଦରକାର। ଆମେ କଲେ ବି ତାକର୍ ପସନ୍ଦ ହିଁ ନାଇଁ ଆସେ, ହେଥିର୍ଲାଗି ନାଇଁ କରବାରଟା ହିଁ ଭଲ୍ ଏ। ଇନେ ମାଛ ଭଜା ଚାଲିଛେ। ଆଉ ଦେଖୁନ୍ ଇଟା। ଆଉ ସେମାନଙ୍କୁ ସବୁ ସଣ୍ଡେ ଦିନ କିଛି ନା କିଛି ଖାଇବାର ଇଚ୍ଛାଟା ଥିସି ନନଭେଜ୍ ଏକା। ଆଉ ସେଟା ଫେର୍ ବାହାରୁ ଆନଲାଟା ତାକୁ ପସନ୍ଦ ନାଇଁ ମୋର୍ ଛୁଆମାନଙ୍କୁ। ତାକୁ ଭଲ୍ ଲାଗ୍ସି ତାର୍ ବାପା ବନାଲାଟା। ତ ଇନେ ଆଉ କେତେ ପିସ୍ ଥିଲା ବୋଇଲେ ସେଟା ମୁଇଁ ଭାଜି ଦଉଛେଁ। ଆଉ ଏନେ ଦେଖୁନ୍, ମୁଇଁ ପାତିଆ ଏକା ଲଗାସି। ଆଉ ଫ୍ରେଣ୍ଡସ୍, ଇଟା ଆଉ ଟିକେ ଭାଜବାର୍ ଥିଲା ତାଏ, ଆଉ କାମ୍ ପଡ଼ଲା ବେଲେ ପଲାଲି। ଆଉ ମତେ ଇଟା ଭାଜବାରଟା ନାଇଁ କହୁନ ବହୁତ କଷ୍ଟ ପୁରା। ଆଉ ସେଥିରେ ପଛେ ମୁଣ୍ଡ ମାନେ ଯେନ୍ ଛିଟକୁଛେ ଯେ ପୁରା ସବୁଆଡ଼େ, ନାଇଁ ଭାଜଲେ ବି ନାଇଁ ଚଲେ। ଚାଲୁନ୍। ଲାଷ୍ଟ ଏଇଟା ଥିଲା ମୁଣ୍ଡ ଦୁଇ ପିସ୍, ତ ଏଇଟା ଟିକେ ଟାଇମ୍ ଲାଗ୍ବା, ହଉଥାଉ। ଆଉ ଆମର୍ ବଡ଼ ବିଲ୍ଲି ଇଟା ଜଗିଛେ ମାଛକେ, ସିଆଡ଼େ ବିଲେଇ ବି ରଡ଼ଲାନ। ସେ ବି ସିଆଡ଼େ ଉଠ ବସ୍। ଆଉ ମୋର୍ ଭିତରେ କାମ୍ ଅଛେ, ତ ଇନେ ଅଛେ ମାଛ, ଆଉ ଆମର୍ ପରୀ ଇଟା ଜଗିଛେ ମାଛକେ, ବେଲେ ବିଲେଇ ଠାନୁ ଜଗିଛେ ସେ। ମୋର୍ ପୁଚକୁଡ଼ୁ ସଣ୍ଡେ ଦିନ ବହୁତ ଖୁସ୍ ପୁରା, ଆଉ ତାକେ ମାଛ ବହୁତ ଭଲ୍ ଲାଗ୍ସି। ଇନେ ସବୁ ଭଜା ଭୁଜି ସରିଗଲାନ ଦେଖୁନ୍। ଧନିଆ ପତ୍ର ଆଉ ଚିକେନ୍ ମସଲା, ହେଁ? ମିଟ୍ ମସଲା ଆନଲ। ଓକେ। ବାଃ। ଗୁଟେ ଚାପ୍ଟର ସରାମି। ବାପା କେ 2 ଦିନ ହେଇଗଲା। ନାଇଁ, ନାଇଁ, 2 ଦିନ ନାଇଁ ବେଟା, ତୁଇ ପୁରା କରବୁ ସେ। ଆଉ ଏଇଟା ଆସିକିରି ମସଲା ଭାଜି ବସଲିନ। ଖରା ଟିକେ ଟିକେ ହଉଛି, ଭଲ୍ ଲାଗୁଛି। ତ ସବୁ ଏଠାନ୍କେ ଆନିଦେବାର୍ ଲାଗି ଏକା ପଡ଼ବା। ହେଥିର୍ଲାଗି ଅଥା ଲାଗ୍ସି ପୁରା ନନଭେଜ୍ ଯଦି କରବେ ବେଲେ। କେନ୍ତି କାଢୁଛନ୍ ଦେଖୁନ୍। ଖଟା ନି କରବାର୍? ଖଟା କରିଛେ ନା? ନାଇଁ, ନାଇଁ, ଖଟା ନି ହେବାର୍ ତ। ନାଇଁ ଜାନେ ହୋ ମୁଇଁ ଟିକେ, ଟମାଟୋ ବାଦ। ଘରର୍ ହଲ୍ଦି ନାଇଁ ଚଲେ, କଲର୍ ନାଇଁ ଆସେ ପିସାଲାଟା ଲାଗି, ଏଭରେଷ୍ଟ ହଲ୍ଦି ଦରକାର। ତ ଧନିଆ ପତ୍ରଟା ତ ନିହାତି ଦରକାର, ଆଉ ଇହାଦେ ତ ସିଜନ୍ ଚାଲିଛେ। ଆଉ ଏନେ ଦେଖୁନ୍, ଘରର୍ ପିସାଲା ହଲ୍ଦି ତାକେ ପସନ୍ଦ ନାଇଁ, କଲର୍ ନାଇଁ ଆସେ, ଏନ୍ତା ଟିକେ ଟିକେ ଖାଇବା। ଆଉ ଆମେ ବାହାରର୍ ହଲ୍ଦିଟା ନାଇଁ ଖାଇପାରବା, ଘର ପିସାଲାଟା। ତ ଏଟା ରନ୍ଧା ରୁନ୍ଧି ସରଲା ଦେଖୁନ୍, କଢ଼େଇ ପୁରା ପିଇ ଯାଇଛେ। ଆଉ ପାର୍ଟି ଚାଲବା ତ ନିହାତି ଟିକେ ସଫିସିଏଣ୍ଟ ବି ଦରକାର ହେ। ଆଉ ଫ୍ରେଣ୍ଡସ୍, କିଏ କିଏ ଆସିଛନ୍ ଘରକେ କାଣା, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଲାଷ୍ଟ ତକ୍, ଜାନିପାରବେ। ଆଉ ମୋର୍ ସାନ୍ ଛୁଆକେ ତ ତାର୍ ବାସ୍ନାରେ ହିଁ ଭାଜ୍ଲା ବେଲୁ ହିଁ ତାହାକେ ଦରକାର କରିଦେଇଥିଲାନ। ନନଭେଜ୍ ଯଦି କରବେ ତାହାକେ ବହୁତ ବହୁତ ଭୋକ୍ ଲାଗିଥିସି ଏକା, କଲା ବେଲୁ ଏକା। ତ ମାଛ ହେଇସାରଲା ପରେ ଇନେ ଇଟା ଚାଲିଛେ ଚେସ୍ ଖେଲବାରଟା। ତ କେନ୍ ଆଡୁ ଯେ କିଏ ଜାନେ, ଇଟା ଭେରି ଚେସ୍ ଖେଲବାର୍ ଲାଗି ଟିକେ ତାର୍ ଇଚ୍ଛା ହେଇଛେ। ଆଉ ଇଆଡ଼େ ମା ଯାଇଥିଲେ ସେନ୍‌କେ ଅଂଶୁ ସାଙ୍ଗେ। ତ ଏଇଟା ଆସଲେନ। ଆଉ ଛୁଟି ଅଛେ ତ ଭାଇ ଭଉଣୀର୍ ମଜା ନ। ଆଉ ଅରମାନ ବେଟା ନାଇଁନ, ସେମାନେ ଯାଇଛନ୍ ପୁରୀ। ତାଙ୍କର୍ ପିକନିକ୍ ଅଛେ ତ ସେମାନେ ସିଆଡ଼େ ଯାଇଛନ୍। ଆଉ ଦି ବେଟା ତ ଅଛନ୍ ଭୁବନେଶ୍ୱରରେ, ତ ଇହାଦେ ଅଛନ୍ ତିନି ଭାଇ ବହେନ୍ ଏକା। ଆଉ ଇନେ କରିକିରି ରଖା ହେଇଛେ। ତ କାହିଁ ଗଲେ ବନିମାନେ ବୋଇଲେ ବେଲକେ ଏଇଟା ମୁଇଁ ବଡ଼ ଗଧା ଗୁଧି କରୁଥିଲା, ଆଉ ସାନ ଏଇଟା ଚେସ୍‌ରେ ଲାଗିଛି। ତ ଅଂଶୁ ବେଟା ବି ଯାଉଛନ୍ ଏଇଟା ଜଏନ୍ କରବାର୍ ଲାଗି। ତ ଫ୍ରେଣ୍ଡସ୍, ସରି, ପରୀ ଯାଇଛେ ତାର୍ ମାମୁଁ ସାଙ୍ଗେ, ଦାଦା ଆସିଛେ, ମୋର୍ ଦା ଆସିଛେ। ତ ଦୁଇ ମାମୁଁ ଭାଞ୍ଜି ଯାଇଛନ୍ ମଲ୍‌କେ, କାଣା କାଣା ଦରକାର ତାର୍ ଆନି ସେଟା। ଆଉ ଇନେ ଚାଲିଛେ ଚେସ୍ ଖେଲା ଖୁଲି। ଆଉ ଫ୍ରେଣ୍ଡସ୍, ସବୁ ତ ସରିଗଲାନ, ଖାନା ପିନା ରେଡ଼ି କର୍ମା। ତ ପାପଡ଼ ଟିକେ ଇନେ ଏଇଟା ଗରମା ଗରମ ଭାଜୁଛେଁ। ତାକୁ ଛୁଟି ଦିନ ଟିକେ ଭଲସେ ଦରକାର ଏକା ନିହାତି। ଆଉ ଆମର୍ ମା ଆଉ ମୋର୍ ଭେଜ୍ ସ୍ପେସିଆଲ୍ କାଣା କାଣା ଥିଲା ଟିକେ ଦେଖୁନ୍। ଡାଲି, ଖଟା, ଆଳୁଦମ୍ ହେଇଥିଲା, ପାପଡ଼ ଆଉ ଭାତ। ଆଉ ମତେ ଟମାଟୋ ଖଟାଟା ବିଲକୁଲ୍ ହିଁ ନାଇଁ ଭଲ୍ ଲାଗେ, ଆପଣମାନେ ତ ଜାନିଛନ୍ ଏକା। ଖଟା ମତେ ନାଇଁ ଭଲ୍ ଲାଗେ, ଅଂଶୁକେ ନାଇଁ ଭଲ୍ ଲାଗେ, ଆଉ ଅରମାନ ବେଟାକେ ନାଇଁ ଭଲ୍ ଲାଗେ। ଆଉ ରିଉ ବି ନାଇଁ ଖାଏ। ତ ଖଟାର ହେତ୍କି ଭକ୍ତ ନାଇଁନ ଘରେ। ତଥାପି ବି କାଁ କର୍ମା, କରବାର୍ ଲାଗି ପଡ଼ବା। ଅଧା ଲୋକ୍ ତ ଖାଏସନ୍ ଏକା। ଆଉ ଏଇଟା ଦେଖୁନ୍, ଦୁଇ ମାମୁଁ ଭାଞ୍ଜି କାଣା କାଣା ଆନିଛନ୍, ଆଉ ଏଇଟା ଇନେ ଗଦେଇଛନ୍। ତ ତ ଏନେ ସମସ୍ତେ ରେଡ଼ି ହେଇଗଲେନ ଖାଇବାର୍ ଲାଗି, ଆଉ ମୁଇଁ ବାରିଆଡ଼େ ଏକା ଖାଇଦିଅ ବୋଲଛେଁ। ତ ଫ୍ରେଣ୍ଡସ୍, ଦାଦାକେ ଦେଖୁନ୍, ଇଟା କିଚେନ୍ରେ ଦୁଇ ଜଣ ଇଟା ଚାଲିଥିଲା, ବୋଇଲେ ନିଜେ ମୂଳା କାଟୁଛନ୍ ଆଉ ଦାଦା ସେନେ ଥିଲା, ଏଟା ହସୁଛେ। ଫେର୍ ଗରମ କରବି ତେ। ଆଉ ଏନେ ଖାନା ପିନା ଷ୍ଟାର୍ଟ ହେଇଗଲାନ। ତ ଭିତରେ ନାଇଁ ଖନ ଫେର୍ ଧୁଇବାର୍ ଲାଗି ପଡ଼ବା। ଆଉ ଏନେ ତ ଖରା ଟିକେ ଟିକେ ହଉଛେ, ଭଲ୍ ଲାଗ୍ବା ବୋଇଲି। ଆଉ ଏନେ ଏଇଟା ବସିଛନ୍ ସମସ୍ତେ, ଖାନା ପିନା ଚାଲିଛେ। ଆଉ ସବୁ ଇନକେ ଏକା ବୋହି ଆଇଛେନ। ଆଉ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆମର୍ ସଣ୍ଡେ ସ୍ପେସିଆଲ୍। ତ ଏଇଟା ରାତିରେ ଦେଖୁନ୍, ଭୁଜା ପାଗ କରିଥିଲେ ସନ୍ଧ୍ୟା ଟାଇମ୍ରେ ସମସ୍ତଙ୍କର୍ ଲାଗି। ଏଇଟା ମା ତାଙ୍କର୍ଟା ନେଲେ, ଆଉ ମୁଇଁ ମୋର୍ଟା ଏଇଟା ଆନିକିରି ଆସିଛେଁ। ଆଉ ତାର୍ ସାଙ୍ଗେ ଦେଖୁନ୍, ଏଇଟା ଭୁଜା, ଧନିଆ ପତ୍ର, ସୋରଷୋ ତେଲ୍ ଆଉ ମିକ୍ସଚର୍, ମୂଲା ଆଉ କମଲା ରସରେ ପକାଲା ମିର୍ଚା। ଆଉ ଫ୍ରେଣ୍ଡସ୍, ଏଇଟା ଥିଲା ସନ୍ଧ୍ୟା ଟାଇମ୍। ସନ୍ଧ୍ୟା ଟାଇମ୍ ବେଲେ 7 ପାଖାପାଖି ହେଇଗଲାନ। ଆଉ ଇନେ ଚାଲିଛେ ଆମର୍ ମୁଢ଼ି ପାଗ ଖାନା, ସ୍ପେସିଆଲ୍ ମେଡ୍ ବାଏ। ଆଉ ନିଜେ କରିକିରି ଖାଉଥିବି ବେଲେ ତାର୍ ଟେଷ୍ଟଟା ଅଲଗା ଆଏସି। ଆଉ କିଏ ଯଦି କରିକିରି କାଣା ଟିକେ ଦେବା, ସେଟା ପାଣି ଗ୍ଲାସ୍ଟେ ବି ହଉ ନିଜେ, ତାର୍ ଟେଷ୍ଟଟା ବହୁତ ଅଲଗା ଲାଗ୍ସି। ତ ଆଜି ସନ୍ଧ୍ୟାରେ ଏଇଟା ନିଜେ କରିଛନ୍ ମୁଢ଼ି ପାଗ, ଆଉ ମୁଢ଼ି, ମିକ୍ସଚର୍, ଧନିଆ ପତ୍ର, ସୋରଷୋ ତେଲ୍, ମୂଲା ଆଉ ଦେଖୁନ୍ ମିର୍ଚା। ତ ବହୁତ ଭଲ୍ ଲାଗୁଛେ। ଚାଲ।